ସରପ୍ରାଇଜ, ସରପ୍ରାଇଜ। କାଣା ତାଲାରୁ? ଯେନ୍ଟା ତମେ ଦେଖିଥିଲ କିନି ମୋବାଇଲ୍ ଥି, ଜାନିଛ ନା କାଣା ଦେଖିଥିଲ ଯେ? ସେଟା ଅର୍ଡର କନି ଆଉ ଆନିକରି ଆସ୍ନି। ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। ତ ଆଉ ଗୁଟେ ନୂଆ ବ୍ଲଗ୍‌ରେ ଆପଣମାନକେ ସ୍ୱାଗତ ହେ। ତ କେନ୍ତା ଅଛ ସବେ? I Hope ସବୁ ଭଲ୍ ଏକା ଥିବେ। ଆଉ ମୁଇଁ ବି ଭଲ୍ ଅଛେଁ, ମୋର୍ ୱାଇଫ୍ ବି ଭଲ୍ ଅଛନ୍। ତ ଗାଇସ୍, ଟାଇମ୍ ସକାଲର 9ଟା ହେଇଛେ, ଆଉ ଇଟା ଉଠନି, ଆଉ ଟିକେ ଛତ୍ ଉପରକେ ଆସିତିନି ବ୍ଲଗ୍ ସୁଟ୍ କରବା ଲାଗି। କାଏଁ କି ରୁମ୍‌ରେ ଟିକେ ରହି ରହି ଟିକେ ବୋର୍ ଲାଗିଯାସି, ଆଉ ଗୁଟେ ଲୋକେସନ୍‌ଟା ବନାବାକେ ଯେ। ତ ହେଥିଲାଗି ଛତ୍ ଉପରେ ଟିକେ ଆସିତିନି, ଖରାର ବି ତାପବା ଲାଗି। ଆଉ ଇଟା ବ୍ଲଗ୍ ସୁଟ୍ କରୁଛେଁ। ବାକି ନାସ୍ତା ଆସ୍ତା ନି କରବା ତା, ମୋର୍ ୱାଇଫ୍ ଏବେ ନାସ୍ତା ବନଉଛନ୍। ଓ ନାସ୍ତାରେ କାଣା ଅଛେ ତମକେ ମାନକେ ଦେଖେଇଦେମି। ଗାଇସ୍, ମୋର୍ ୱାଇଫ୍‌ର ଲାଗି ଅନଲାଇନ୍‌ରେ ଗୁଟେ ଭଲ୍ ଜିନିଷ୍ ଗୁଟେ ଅର୍ଡର କରିଥିନି, ତାକର୍ ଲାଗି ମତଲବ ସ୍ପେଶାଲ୍ ଜିନିଷ୍ ଗୁଟେ। ତ ସେଟା ଆଜି ଆସବାର୍ ଅଛି, ତ ହେଥିର୍ ଲାଗି ଭିଡ଼ିଓ ଟିକେ ବି ସ୍କିପ୍ ନ କରବେ। ସେଥିରେ କାଣା ସ୍ପେଶାଲ୍ ଜିନିଷ୍ କାଣା ଅଛି, ତ ଦେଖବାର୍ ଅଛି ବେଲେ ପୁରା କଣ୍ଟିନ୍ୟୁ ଭିଡ଼ିଓ ଦେଖବେ, ଟିକେ ବି ସ୍କିପ୍ ନି କରବେ, ଠିକ୍ ଅଛି? ତ ଗାଇସ୍, ଇଣ୍ଟରେଷ୍ଟିଂର କଥା କାଣା ଜାନିଛ? ମୋର୍ ୱାଇଫ୍‌କେ ବି ଜଣାନି, ସେମାନେ ଚେକ୍ କରିଥିଲେ ଦିନେ ଅନଲାଇନ୍‌ରେ, ଆଉ ଇଟା କହୁଥିଲେ ଇଟା ଭଲ୍ ଲାଗ୍ସି, ସେଟା ଭଲ୍ ଲାଗ୍ସି ବୋଲିକରି। ତ ମୁଇଁ ଦେଖିନେନି, ଆଉ ସେଟା ଅର୍ଡର କରିଦେନି, ତ ଆଜି ଆସ୍ବା। ତ ମୋର୍ ୱାଇଫ୍‌କେ ସରପ୍ରାଇଜ୍ କରବାର୍ ଅଛେ। ତ ସେମାନେ ଖୁସ୍ ହେଇଯିବେ ଦେଖଲେ ବେଲେ। ତ ସରପ୍ରାଇଜ୍ କରବାର୍ ଅଛେ। ତ ସେଥିରେ କାଣା ଅଛେ ଏନ୍ତା ଜିନିଷ୍, ତ ଦେଖବାର୍ ଅଛେ ବେଲେ ଭିଡ଼ିଓ ପୁରା କଣ୍ଟିନ୍ୟୁ ଦେଖବେ, ଟିକେ ବି ସ୍କିପ୍ ନି କରେ। ତ ଗାଇସ୍, ଏବେ ନାସ୍ତା ଆସ୍ତା କରି ଆସି, ନାସ୍ତାରେ କାଣା ବନଉଛନ୍ ମୋର୍ ମ୍ୟାଡ଼ାମ୍, ତମକେ ଦେଖେଇଦେମି, ଠିକ୍ ଅଛି? ତ ଗାଇସ୍, ମୁଇଁ ଛତ୍ ଉପରେ ଥିନି, ତ ମୋର୍ ୱାଇଫ୍ ମତେ ଡାକବା ଲାଗି ଆସିଗଲେ, ନାସ୍ତା କରବା ଲାଗି ଡାକି ଆସିଛନ୍। ତ ଯାଏସି ଫଟାଫଟ ମୁଇଁ ବି ନାସ୍ତା କରମି, ସେମାନେ ବି ଭୋକ ଲାଗୁଛେ ସେମାନକେ ବି, ତ ହେଥିଲାଗି ନାସ୍ତା କରବା ଲାଗି ଡାକି ଆସିଛନ୍। तो फटाफट जाके नाश्ता करते हैं, वेट नहीं करना पड़ेगा। ତ ଫାଇନାଲି ରୁମ୍‌କେ ପହଞ୍ଚି ଗନି ଏବେ। ତ ଗାଇସ୍, ଆଜି ନାସ୍ତାରେ ହେଇଛେ, ବନେଇଛନ୍ ମୋର୍ ମ୍ୟାଡ଼ାମ୍ ମ୍ୟାଗି ଅଣ୍ଡା। ବ୍ୟାକ୍ କ୍ୟାମେରାରେ ଟିକେ ଦେଖେଇ ଦେସି, ଆଗ ସାଇଡ଼୍‌ରୁ ଏତେ ବି ଜଣା ନି ପଡ଼ବା। ତ ଗାଇସ୍, ଦେଖି ପାରୁଥିବେ, ଏତେ ବି କ୍ଲିୟର ଜଣା ନି ପଡ଼ବା, ବଟ୍ ମତଲବ ସାମନାରୁ ଦେଖ ବେଲେ ବହୁତ ଭଲ୍ ଦିଶଛେ ଆଉ ଭଲ୍ ହିସାବରେ ବନେଇଛନ୍। ତ ଏବେ ନାସ୍ତା ଆସ୍ତା କରବାର୍ ଅଛେ, ତାପରେ ଯେନ୍ତା ଅର୍ଡର ଆସ୍ବା ସେନ୍ତା ମୁଇଁ ଆନିଯିମି, ଆଉ ଅର୍ଡରରେ କାଣା ଅଛେ ସବୁ କିଛି ଦେଖାମି। ତ ଏବେ ନାସ୍ତା କରବାର୍ ଅଛେ, ମୋର୍ ୱାଇଫ୍‌କେ ଟିକେ ଡାକସି। ହ୍ୟାଲୋ, ଓଏ, ଚલો ନାସ୍ତା ପଳା, ନାସ୍ତା ଖାମା। ଦିଟା କେ କେଥି ଖେବ ବାବୁ? ପ୍ଲେଟ୍ ମାନେ ନା ଧୁଅ, ପ୍ଲେଟ୍ ନି ଧୁଆ ହେଲେ ଧୁଅ ଟିକେ, ନାଇହେଲେ ମୋର୍ ଅଛି ରେ ଧୁଇବ। ନାସ୍ତା ବଡ଼ା ଭୋକ ଲାଗୁଛେ ଭାଇ ମତେ ବି। ତ ଗାଇସ୍, 11ଟା ହେଇଗଲା ନା, ଫିର୍ ବି ନି ଆସବା ତାର୍ ଅର୍ଡର ବାଲା। ତ ସାୟଦ୍ ଆଉ ଅଧା ଘଣ୍ଟା ଘଣ୍ଟେ ଲାଗିପାରେ, ତାପରେ ମୁଇଁ ଯିମି ଆଉ ଆନିକରି ଆସ୍ମି। ତ ମୋର୍ ୱାଇଫ୍‌କେ ନି ବତାବା ତା। ତ ଏବେ ମୋର୍ ୱାଇଫ୍ ଖାନା ବାନା ବନଉଛନ୍। ତ ଖାନାରେ କାଁ କାଣା ଅଛି ତମକେ ଟିକେ ଦେଖେଇ ଦେସି। ତ ହ୍ୟାଲୋ, क्या बना रहे हो? କାଁ କାଣା ବନେଇଛ ଟିକେ କହିଦିଅ। ବାଇଗଣ ଚିପ୍ସ, ହେଁ? ଭଜା। ତ ଗାଇସ୍, ବାଇଗଣ ଭଜା ବନେଇଛନ୍। ଆଉ ସବଜି କାଣା ବନାବେ ଆଜି? ଦାଏଲ୍। ଦାଏଲ୍ ଆଉ ଫୁଲକୋବି। ଫୁଲକୋବି କାଟିଛନ୍ ଏବେ। ତ ଗାଇସ୍, ଫ୍ଲିପକାର୍ଟର ଅର୍ଡର ଆସିଗଲା ନା, ଆଉ ଫୋନ୍ ବି କଲା ନା, ତ ଏବେ ଆନି ଯିବାର ଅଛି। ଆଉ ବହୁତ ଟାଇମ୍ ହେଇଗଲା, 12:30 ବାଜିଗଲା ଆସବାଟା। ଅର୍ଡର ବହୁତ ଲେଟ୍‌ରେ ଆସଲା, ତ ଖରା ବି ବହୁତ ହଉଛେ, ଦେଖିପାରୁଥିବ କା, ଖରା ବହୁତ ହଉଛେ। ତ ସ୍ୱେଟର ପିନ୍ଧିଛେ ୟାର, ଥଣ୍ଡା ଟିକେ ଲାଗୁଥିଲା ତ ସକାଳ ସକାଳ ହେଥିଲାଗି। ତ ଏବେ ସ୍ୱେଟର ଖୁଲି ଦେସି ଆଉ ଆନି ଯାସି, ଆଉ ମୋର୍ ମ୍ୟାଡ଼ାମ୍‌କେ ସରପ୍ରାଇଜ୍ ଦେବାର ଅଛି। ତ ହେନ୍ତା ଗିଫ୍ଟରେ କାଣା ଅଛେ ଆପଣମାନେ ବି ଦେଖବେ, ତ ଟିକେ ଭିଡ଼ିଓକେ ସ୍କିପ୍ ନି କରବେ, ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ, ଠିକ୍ ଅଛି? ତ ଫୋନ୍ କଲା ନା, ମୁଇଁ ଆନି ଯାସି ଏବେ। ସ୍ୱେଟର ଟିକେ ଚେଞ୍ଜ କରିଦେଇଥିଲା ଫାଷ୍ଟ। ତ ଗାଇସ୍, କପଡ଼ା ଫପଡ଼ା ଚେଞ୍ଜ କନି, ଟି ସାର୍ଟ ଗୁଟେ ପିନ୍ଧଛେ, ଆଉ ଆନିଛେ। ବାର ବାର ଫୋନ୍ କରୁଛେ ହରିଆ, ଜଲ୍ଦି ଆ, ଜଲ୍ଦି ଆ କହୁଛେ। ତ ଯାଏସି ଆନି କରି ଆସ୍ସି। କାଣା ଗିଫ୍ଟ ଯେ ଦେଖବା ଟିକେ ୟାର। ମୋର୍ ୱାଇଫ୍‌ର କାଣା ରିଏକ୍ସନ୍ ହେବା ଯେ ଟିକେ ଦେଖମା। କାଏଁ କି ସେମାନେ ମୋବାଇଲରେ ଦେଖୁଥିଲେ, ଆଉ ଇଟା ଅର୍ଡର କରିଦେମୁ, ଇଟା ଅର୍ଡର କରମି ଏନ୍ତା ଭାବୁଥିଲେ। ଆଉ ପରେ କହେଲେ, ନାଇଁ, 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 ନାଇଁ ଅର୍ଡର କରେ କହେଲେ। ତ ମୁଇଁ ଦେଖିନି କାଣା ସେମାନକେ ପସନ୍ଦ ଥିଲା ବେଲେ ସେମାନେ ସେଭ୍ କରିଦେଇଥିଲେ। ତ ମୁଇଁ ହେଥିର୍ ଲାଗି ଅର୍ଡର କରିଦେନି। ତ ଗାଇସ୍, ପହଞ୍ଚି ଗନି ନା, ଏବେ ପଇସା ସଦି କରି ହରିଆରୁ ନେବାର୍ ଅଛେ। ଆଉ ବହୁତ ଖରା ହଉଛେ ୟାର, ପଇସା ସଦି କରି ନେବାର୍ ଅଛେ। ତ ଗାଇସ୍, ଅର୍ଡର ଆନିକରି ଆସିଛେନ୍ ଏଇଟା। ଅର୍ଡର ବାଲା ଦେଇକରି ପଲେଇଗଲା, ପଇସା ଦେନି, ଆଉ ସେ ଭାଗଲା ନା। ଆଉ ଫାଇନାଲି ଆସିଗଲା। ମୋର୍ ମ୍ୟାଡ଼ାମର ସରପ୍ରାଇଜ୍ ଗିଫ୍ଟ। ତ ଏବେ ରୁମ୍କେ ବି ପହଞ୍ଚମି ନା, ଆଉ ଦୁଇଟା ସାମାନ ଏ ୟାର। ତ ସିଢ଼ିରେ ଚଢ଼ି ଚଢ଼ି ଯାଉଛେ। ବହୁତ ଖରା, ବହୁତ ଜ୍ୟାଦା ଖରା ହଉଛେ ୟାର। ସକାଲେ ଥଣ୍ଡା ବେଶୀ ଲାଗୁଥିଲା ଯେ ସ୍ୱେଟର ପିନ୍ଧିନି, ଆଉ ଏବେ ଟି ସାର୍ଟ ପିନ୍ଧିଛେ ବି, ଆଉ ଖରା ବହୁତ ଅଛି। ତ ଦୁଇଟା ଗିଫ୍ଟରେ କାଣା ଅଛି ଆପଣମାନେ ବି ଦେଖିବେ, ତ ଟିକେ ବି ସ୍କିପ୍ ନି କରିବେ, ଠିକ୍ ଅଛି? ଆଉ ଏବେ ଲୁକା ଛୁପା ଟିକେ ରୁମ୍ ଭିତରେ ଯିବାର ଅଛି, ତାପରେ ମୋର୍ ୱାଇଫ୍କେ ଡାକମି, ଆଉ ତାପରେ ସରପ୍ରାଇଜ୍ ଦେବାର ଅଛି, ସରପ୍ରାଇଜ୍। ତ ରୁମ୍କେ ପହଞ୍ଚନି ନା ଗାଇସ୍, ତ ଏବେ ଦେଖସି କେନ୍ ଅଛନ୍ ଯେ ସେମାନେ, ଆଉ ରୁମ୍ ଭିତରକେ ଟିକେ ଯିମି, ତାପରେ ସରପ୍ରାଇଜ୍ ଦେମା, ଠିକ୍ ଅଛି? କାଣା ରିଏକ୍ସନ୍ ହେବା ତାଙ୍କର ଯେ ଟିକେ ଦେଖମା। ତ ଗାଇସ୍, ଏବେ କିଚେନ୍ ରୁମ୍ରେ ଅଛନ୍, ଫଟାଫଟ ଭିତରକେ ଯାସି। ତ ଗାଇସ୍, ରୁମ୍ ଭିତରକେ ଆସିଗନି, ଏବେ ଡାକବାର ଅଛେ, ଆଉ ଡାକିକରି ସରପ୍ରାଇଜ୍ ଦେବାର ଅଛେ। ତ ୱେଟ୍ କର ଟିକେ, ହେଲା। ତ ଗାଇସ୍, ଟିକେ ଫାଡ଼ସି ଆଉ ଦେଖସି ତାର୍ କେନ୍ତା ସାମାନ ଆସିଛେ, ଭଲ୍ ଆସିଛେ କି କେନ୍ତା ଖରାପ ଆସିଛେ, ଯେନ୍ଟା ଅର୍ଡ଼ର କରିଥିନି। କାଏଁ କି ବାରେ ବାରେ ଫ୍ଲିପକାର୍ଟରେ ନା ଅଲଗା ଅଲଗାଟା ବି ଦେଇ ଦୁଆ ଦେସନ୍। ତ ହେଥିଲାଗି ଫାର୍ଷ୍ଟ ଫାଡ଼ସି ଟିକେ ଆଉ ଦେଖସି କେନ୍ତା କେନ୍ତାଟା ଆସିଛେ, ତାପରେ ମୋର୍ ୱାଇଫ୍କେ ଡାକମି ଆଉ ତାକେ ସରପ୍ରାଇଜ୍ ଦେମା। ଠିକ୍ ଅଛେ, ତ ଫାର୍ଷ୍ଟ ଚେକ୍ କରିଦେସି ୟାର୍, ନାଇଁ ହେଲେ ରିଟର୍ନ କରିଦେମି, କ୍ୟା ମତଲବ କହିଦେମି, ତାପରେ ରିଟର୍ନ କଲେ ଭଲ୍ ନି ଲାଗେ ନା, ହେଥିଲାଗି ଫାର୍ଷ୍ଟ ଦେଖିଦେସି। ଯେନ୍ଟା ଅର୍ଡ଼ର କରିଥିନି ସେମ୍ ଯଦି ଆସିଛେ ବେଲେ ଡାକମି ଆଉ ସରପ୍ରାଇଜ୍ ଦେଇଦେମି, ଆଉ ଯଦି ସେମ୍ ନି ନା ବେଲେ ଲୁକେଇ ଲୁକା ଦେମି ଆଉ ରିଟର୍ନ କରିଦେମି। ତ ଫାର୍ଷ୍ଟ ଚେକ୍ କରସି, ତାପରେ ଏକା ଡାକମି ଆଉ ଦେଖାମି, ଠିକ୍ ଅଛେ? ତ ଗାଇସ୍, ଫାଡ଼ି ଫୁଡ଼ା କରି ଦେଖନି ନା, ଆଉ ଠିକ୍ ଅଛେ। ତ ଏବେ ଡାକସି ଆଉ ସରପ୍ରାଇଜ୍ ଦେମା, ଠିକ୍? ଏ ଶୁନ ନୁ, ଆସ ତ। ଓଏ। ହଁ। ଆସ, କାମ ଗୁଟେ ଅଛେ। ହଁ, ଯାଉଛେଁ। ଜଲଦି ଆସ। ଆସ, ଆସ। ଓଏ। କ୍ୟା କରୁଛ? ଆସ ନୁ ଜଲଦି, କାମ ଗୁଟେ ଅଛେ। ଆସ ୟାର। ଓଏ। ଆରେ ୟାର, ଶିଟ୍। ମୋବାଇଲ୍ ଖେଲୁଛନ୍ ବାବୁ, ମା। ସରପ୍ରାଇଜ୍, ସରପ୍ରାଇଜ୍। କାଣା ତାଲାରୁ? ଯେନ୍ଟା ତମେ ଦେଖିଥିଲ କିନି ମୋବାଇଲ୍ ଥି, ଜାନିଛ ନା କାଣା ଦେଖିଥିଲ ଯେ? ସେଟା ଅର୍ଡ଼ର କନି ଆଉ ଆନିକରି ଆସ୍ନି। କେନ୍ତା ଲାଗୁଛେ ଟିକେ ଚେକ୍ କର, ଫାଡ଼ ଆଉ ଦେଖ, ହାଁ? ଇଟା ଆନବାର କେନ୍ ଦରକାର ଥିଲା? କେଁ ହେବା ଯେ? ଯେନ୍ଟା ତମକୁ ଭଲ୍ ଲାଗ୍ବା ସେଟା ମୋର୍ ଆନବାର କର୍ତ୍ତବ୍ୟ ହେ। ଭଲ୍ ଲାଗୁଥିଲା ତ। ଦେଖ, କାଣା କାଣା ଅଛେ ଯେ। ତୁମେ ବ୍ୟାକ୍ କ୍ୟାମେରା ଦେଖାସି। ଓ, ନେକଲେସ୍ ଦେଖ। ଖୁବ୍ ଭଲ୍ ଲାଗୁଛେ। ତ ଗାଇସ୍, ନେକଲେସ୍ ଗୁଟେ ଆନିଛେଁ। ଆଉ ନେକଲେସ୍ ବେଲେ ସେମାନକେ ବହୁତ ଭଲ୍ ଲାଗୁଥିଲା, ତ ନେକଲେସ୍ ସାଙ୍ଗେ ପୁରା ସେଟ୍ ଗୁଟେ ଆନା ହେଇଛେ। ଫାଡ଼ଲ କେ ସେଟା? ଫାଡ଼ି ବି ଦେଲା ନା, ଓ ମା। ଆଉ ବ୍ୟାକ୍ କ୍ୟାମେରାରେ ଟିକେ ଦେଖେଇ ଦେସି, ଆଉ ଗୋଟେ ନେକଲେସ୍ ଗୁଟେ, ଆଉ ଗୋଟେ କାଣା ଅଛି ଦେଖେଇ ଦେସି, ଠିକ୍ ଅଛି, ବ୍ୟାକ୍ କ୍ୟାମେରାରେ। ତ ଗାଇସ୍, ଆଉ ଗୋଟେ ଲେହେଙ୍ଗା ଅଛି। ତ ଲେହେଙ୍ଗା ଦେଖିଥିଲେ, ଲେହେଙ୍ଗା ସାଙ୍ଗେ ଇଟା କାଣା ବସନ୍ ନେକଲେସ୍, ପୁରା ସେଟ୍ ଦେଖିଥିଲେ। ତ ଗାଇସ୍, ଆପଣମାନକେ କେନ୍ତା ଲାଗଲା କମେଣ୍ଟରେ ଜଣାବେ, ଠିକ୍ ଅଛି? ନେକଲେସ୍ ଆଉ ଲେହେଙ୍ଗା ଦୁଇଟା ଭିତରେ କେନ୍ଟା ଖୁବ୍ ଭଲ୍ ଲାଗଲା ଯେ କମେଣ୍ଟ ଗୁଟେ କରବେ। ବାକି କେନ୍ତା ଭଲ୍ ଲାଗଲା କେରେ? ହେଁ? ଖୁବ୍ ଭଲ୍ ଲାଗଲା। Thank you. Thank you ତୋର ମୁଡ଼ି କ୍ୟୁ। Thank you କେଁ ଆଜେ ବୋ, ଇଟା ତ ହଜବେଣ୍ଡର କର୍ତ୍ତବ୍ୟ ହେ। ତୋତେ ଯେନ୍ଟା ଭଲ୍ ଲାଗ୍ବା ସେଟା କିଣବାର ମୋର୍ କର୍ତ୍ତବ୍ୟ ହେ। ତ ଗାଇସ୍, ନେକଲେସ୍ ଓପନ୍ କଲେ ଆଉ ସାମ୍ନାରୁ ଟିକେ ଦେଖେଇ ଦେସି। ଏନ୍ତା ଦେଖାବାର ଅଛି କେଁ? ୟେସ୍, ପିନ୍ଧି ଦେଖ। ପିନ୍ଧି ଦେଖ, କେନ୍ତା ଦିଶବା ଯେ। ତ ଗାଇସ୍, ମୋର୍ ମ୍ୟାଡ଼ାମ୍ ପିନ୍ଧୁଛନ୍ ଏବେ। ଓ, ସୁନ୍ଦର ଦିଶୁଛେ ବୋ। ଷ୍ଟୋନ୍ ମାନେ ଲାଗିଛେ, ଷ୍ଟୋନ୍ ମାନେ ଅଛି। ଆଉ ଆପଣମାନକେ କେନ୍ତା ଲାଗୁଛେ? ମତେ ତ ଭଲ୍ ଲାଗଲା, ବହୁତ ଭଲ୍ ଲାଗଲା। ତ ହେଥିର୍ଲାଗି ମୁଇଁ ବି ଅର୍ଡ଼ର କରିଦେନି, ମୋର୍ ୱାଇଫ୍କେ ଭଲ୍ ଲାଗୁଥିଲା ଯେ। ବାକି ମତେ ତ ବହୁତ ଭଲ୍ ଲାଗଲା, ଆପଣମାନେ କେନ୍ତା ଲାଗଲା କମେଣ୍ଟ ଗୋଟେ ଜଣାବେ। ନେକଲେସ୍ ବେଶୀ ଭଲ୍ ଲାଗଲା କି ଲେହେଙ୍ଗା ବେଶୀ ଭଲ୍ ଲାଗଲା, ଠିକ୍ ଅଛି? ଗଛେଇ ଗୁଛା କରି ରଖିଦିଅ ଭଲସେ, ତାପରେ ଖାନା ବାନା ଖାଏମା, ଠିକ୍ ଅଛି? ହେଁ। ତ ଗାଇସ୍, ଖାଇବାରେ ଆଜି ବନେଇଛନ୍ ଇଟା କଦଲି ଭଜା ନା ବୋ, କଦଲି ଭଜା ଆଉ ଫୁଲଗୋବି, ବିନ୍ସ ଆଉ କାଣା ଚନା କି ଫୁଲଗୋବି ବିନ୍ସ ଖାଲି ତରକାରୀ ଏଟା। ଆଉ ଗୋଟେ ବାଇଗଣ ଭଜା, ହଁ, ବାଇଗଣ ଭଜା, ବାଇଗଣ ଭଜା, କଦଲି ଭଜା ଆଉ ଫୁଲଗୋବି। ବସ୍, ତିନିଟା ସବଜି ବନିଛେ। ତ ମୋର୍ ୱାଇଫ୍ ଏବେ ବାଢ଼ବା ଲାଗି ବାହାରକେ ନଉଛନ୍, ଏବେ ଖାଏମା ନା। ନିଅ, ନିଅ, ଜଲ୍ଦି ନିଅ, ଜଲ୍ଦି ନିଅ, ଜଲ୍ଦି ନିଅ। ଭୋକ୍ ବି ବହୁତ କଲାନା ୟାର, ଟାଇମ୍ ବେଶୀ ହେଇଗଲାନା, ହେଥିର୍ ଲାଗି। ତ ଗାଇସ୍, ମୋର୍ ୱାଇଫ୍‌ର ରିଏକ୍ସନ୍, ମତଲବ, ଖୁସ୍ ହେଇଗଲେ ୟାର, ସେମାନେ ବହୁତ ହ୍ୟାପି ହେଇଗଲେ। ତ ମତେ ବି ଖୁସ୍ ଲାଗଲା ସେମାନଙ୍କର ସ୍ମାଇଲ୍, ଖୁସ୍ ଦେଖିକରି। ତ ଗାଇସ୍, ଏବେ ଖାନା ବାନା ବାଢ଼ୁଛନ୍ ମୋର୍ ୱାଇଫ୍, ତ ଖାନା ବାନା ଖାଇବାର ଅଛେ ନା। ତ ଗାଇସ୍, ଆଜିର ବ୍ଲଗ୍‌କେ ଇନ ଏକା ଏଣ୍ଡ କରମା। ତ I Hope ଆଜିର ବ୍ଲଗ୍ ଆପଣମାନକେ ଭଲ୍ ଲାଗଲା। ଯଦି ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ ଗୁଟେ କରିଦେବ ଆର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଗୁଟେ କରିଦେବ ଆର୍ ଭିଡ଼ିଓକେ ବହୁତ ଜ୍ୟାଦା ସେୟାର କର, ଠିକ୍ ଅଛେ? ପୁରା ଭାଇରାଲ୍ କରିଦିଅ, ସବୁଆଡ଼େ ସେୟାର କରିଦିଅ ୟାର, ଟିକେ ସପୋର୍ଟ କର। ତ ଗାଇସ୍, ମିଲମା ନେକ୍ସଟ ବ୍ଲଗ୍‌ରେ। ତ bye bye, take care guys, thank you for watching the video.